ମୁଖିଗୁଡ଼ା ରଥଯାତ୍ରାରେ ଏତେ ସାରା ଭିଡ଼ ହେସତ୍ ବୋଲିକରି ଭାବି ନାଇଁ ଥି। ସୋ ହ୍ୟାଲୋ ସୋଶାଲ ମିଡ଼ିଆ ୟୁଜର୍ସ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆପଣମାନେ ନିଜର ନିଜର ଅଞ୍ଚଳରେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥଯାତ୍ରା ମହୋତ୍ସବଟିକୁ ବହୁତ ଧୁମଧାମରେ ପାଳନ କରିଥିବେ। ତ ଗାଇଜ୍, ଆମେମାନେ ବି ମୁଖିଗୁଡ଼ାରେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥଯାତ୍ରା ମହୋତ୍ସବଟିକୁ ବହୁତ ଧୁମଧାମରେ ପାଳନ କରସୁଁ। ତ କେନ୍ତା ପାଳନ କରସୁଁ ଯେ ତମମାନକେ ଦେଖାମି, ଭିଡ଼ିଓରେ ଯୋଡ଼ି ହେଇକରି ରୁହ। अरे, कहना क्या चाहते हो? କାଣା କହେବାକେ ଚାହୁଁଛେଁ ଯେ ମୋର୍ ଭାଇ, ଫୁଲ୍ ଭିଡ଼ିଓ ଦେଖଲେ ସିନା ଜାନବ। ତ ଗାଇଜ୍, ମୁଇଁ ଆମର୍ ଗାଁର ହିରୋ ମାନେ ସାଙ୍ଗେ ମିଶିକରି ବାହାରି ଜେସି ମୁଖିଗୁଡ଼ାକେ ରଥଯାତ୍ରା ଦେଖବାର୍ ଲାଗି। ଫେର୍ ଆମେ ପହଞ୍ଚି ଜେସୁଁ ବିଜମରାକେ। ବିଜମରାନେ ଯେତେ ଲୋକ୍ ଥିସନ୍ ଯେ ଚାଲବାର୍ ଲାଗି ବି ବାଟ୍ ନି ମିଲୁଥେ। ଭିଡ଼ ବି ହେବା ନା ମୋର୍ ଭାଇ, କେଁ ଯେ କି ଆଜି ପରେ ରଥଯାତ୍ରା। ତ ଗାଇଜ୍, ଇ ସାଇଡ୍ ଦେଖି ପାରୁଥିବ ବିଜମରାର ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥ ଗାଡ଼ି। ଜୟ ଜଗନ୍ନାଥ। ତାପରେ କାଏଁ ଯେ ଆମେ ପହଞ୍ଚି ଜେସୁଁ ଜୟ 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 ପାଟନାକେ। ଯେ ପାଟନାର ଇ ରାଜା ହବେଲିର କିଛି ତ ରହସ୍ୟ ଅଛେ, ମୁଇଁ ତ ନି ଜାନେ, ତମେମାନେ ଜାନିଛ ବେଲେ କମେଣ୍ଟ କର। ଯେ ପାଟନାରେ ବି ରଥଯାତ୍ରାଟା ପୁରା ଧୁମଧାମରେ ପାଳନ କରାଯାଉଛେ। ଇଟା ହଉଛେ ଯେ ପାଟନାର ରଥ ଗାଡ଼ି। ଜୟ ଜଗନ୍ନାଥ। ତ ଗାଇଜ୍, ମୋର୍ ଲୋପିତ ପାର୍ଟନର ଆଉ ତାକର ସାଙ୍ଗମାନେ ବି ମୁଖିଗୁଡ଼ାକେ ରଥଯାତ୍ରା ଦେଖି ଯାଉଥିସନ୍, ଯେ ମକେ ରାସ୍ତାରେ ଏକା ଭେଟ୍ ପଡ଼ି ଯାଏସନ୍। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଜେସୁଁ ମୁଖିଗୁଡ଼ା। ମୁଖିଗୁଡ଼ାର ଡ୍ୟାମ୍ ବି ଦେଖି ପାରୁଥିବ, ହେ ଦେ ପୁରା କ୍ଲିୟର ଦିଶୁଛେ। ତାପରେ ଗାଇଜ୍, ଆମେ ପହଞ୍ଚି ଜେସୁଁ ମୁଖିଗୁଡ଼ା ଟାଉନକେ। ଟାଉନକେ ପହଞ୍ଚି କରି ଜାଗାନେ ଫଟୋ କେତେଟା ହେଇକରି ସିଧା ପଲେଇ ଜେସୁଁ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ମନ୍ଦିର ଆଡ଼େ। ମନ୍ଦିର ଆଡ଼େ ଆସିକରି ଦେଖସୁଁ ଯେ ଲୋକମାନଙ୍କର ଯେତେ ଭିଡ଼ ଯେ କହିଲେ ନି ସରେ, ଯେତେ ଭିଡ଼ ଯେ ମନ୍ଦିର ଭିତରକେ ଯିବା ଲାଗି ବି ବାଟ୍ ନି ମିଲୁଥି ହୋ। ଫେର୍ ଆମେ ଯେନ୍ତା ସେନ୍ତା କରି ବି କୁଚା ଢେଗଲା ହେଇକରି ମନ୍ଦିର ଭିତରକେ ଯିବା ଲାଗି ଚେଷ୍ଟା କରସୁଁ। ଫେର୍ ମୁଇଁ ଏତେ ସାରା ଭିଡ଼ରେ ମୋର୍ ଶିବୁ ମାମୁ ଆଉ ତାକର ସାଙ୍ଗମାନ ସଙ୍ଗେ ହେଇଜେସି ଭେଟ୍ ଘାଟ୍। ଜୟ ଜଗନ୍ନାଥ। ତାପରେ ଗାଇଜ୍, ମୁଇଁ ସିଧା ପଲେଇ ଜେସି ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ମନ୍ଦିର ଆଡ଼କେ ପ୍ରଭୁଙ୍କର ଦର୍ଶନ କରବା ଲାଗି। ପ୍ରଭୁଙ୍କର ଦର୍ଶନ କରବି ବଲସି ଯେ ଇ ମୋର୍ ଧନସରାର କେତେଟା ଭାଇମାନେ ଭେଟ୍ ପଡ଼ି ଯାଏସନ୍। ତାପରେ ଗାଇଜ୍, ମୁଇଁ ସେ ଧନସରାର ଭାଇମାନେ ସାଙ୍ଗେ ଭେଟ୍ ହେଇ ସାରଲା ପରେ ମୁଇଁ ପ୍ରଭୁଙ୍କର ଦର୍ଶନ କରବା ଲାଗି ପଲେଇ ଜେସି। ଜୟ ଜଗନ୍ନାଥ ସ୍ୱାମୀ କି। ବେଡ଼ା ପୁଲିସ। ତ ଭାଇମାନେ, ଦମ୍ ଧର ନୁ, ହରବର ନି ହୁଅ, ଏବେ ତ ଭିଡ଼ିଓ କେ ନି ହେବାର୍ ତା। ଜଗନ୍ନାଥ ମନ୍ଦିର ଫୁଲ୍ ନଜାରା ଦେଖାମି ତମମାନକେ, ଭିଡ଼ିଓରେ ଯୋଡ଼ି କରି ରୁହ। ଇଆଡ଼େ ଭାଇ ପଛେ ଭିଡ଼ିଓ ବନାବୁ, ଏନେ ଫଟୋ ଗୋଟେ କାଢ଼ତା, ଇନଷ୍ଟାଗ୍ରାମରେ ଷ୍ଟୋରି ଦେବାର ଅଛି। ତାପରେ ଗାଇଜ୍, ଫଟୋ ଫୁଟା ହେଇ ସାରଲା ପରେ ମୁଇଁ ପଲେଇ ଜେସି ମନ୍ଦିର ଚାରିଆଡ଼େ ବୁଲବା ଲାଗି। ତ ଗାଇଜ୍, ମୁଖିଗୁଡ଼ା ଜଗନ୍ନାଥ ମନ୍ଦିରର ନଜାରା କେନ୍ତା ଅଛେ ଯେ ଦେଖି ପାରୁଥିବ। ତ ଗାଇଜ୍, ମୁଇଁ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ଦର୍ଶନ ତ ନି ସାରି ନା, ଫେର୍ ମୁଇଁ ପଲେଇ ଆସି ରଥ ଗାଡ଼ି ଆଡ଼େ ରଥ ଘିଚବା ଲାଗି। ଜୟ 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 ଶ୍ରୀ ଜଗନ୍ନାଥ ସ୍ୱାମୀ କି ଜୟ। ତ ଗାଇଜ୍, ମୁଖିଗୁଡ଼ାନେ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ରଥଯାତ୍ରା ମହୋତ୍ସବରେ ବହୁତ ଭକ୍ତମାନେ ଯୋଗଦାନ ଦେଇଥିଲେ ଆର୍ ବହୁତ ଧୁମଧାମରେ ମଧ୍ୟ ପାଳନ କଲେ। ତାପରେ ଗାଇଜ୍, ଇ ସାଇଡ୍ ଦେଖି ପାରୁଥିବ, ଇ ଭାଇମାନେ ଯେନ୍ ନେହେଲା ନେହେଲା ଭୁରକୁଟି ମନ କରୁଛନ୍ ଯେ କାଁ ଝେଁ କରୁଛି। इन छोटे मोटे प्रोग्रामों से कितना कमा लेते हो? 150 रुपया। ତାପରେ ଗାଇଜ୍, ଆମେ ବଜାର ଆଡ଼େ ଟିକେ ବୁଲବା ଲାଗି ପଲେଇ ଜେସୁଁ। ବଜାର ଆଡ଼େ ଦେଖସୁଁ ଯେ ମୋର୍ ସାଙ୍ଗ ଗୋଟେ ଦେଖିକରି ମକେ ହାଏ କରିଦେସନ୍। ତାପରେ ଗାଇଜ୍, ଇ ସାଇଡ୍ ଦେଖସୁଁ ଯେ ହରେକ ମାଲ। 150 रुपया। ସରି, ସରି, ମୁଇଁ ସେ ମାଲର କଥା ନାଇଁ କହିବାର, ମୁଇଁ ହରେକ ମାଲ ଦୁକାନ ବାଲାର ସେ ସାମାନର କଥା କହୁଛେଁ। ଇନ ତ ହରେକ ମାଲ 150 ଟଙ୍କା ନେବେ ଲାଗେ, ସବୁ ଲୋକ୍ ତ ଇ ଗୋଟେ ଦୁକାନ ଏକା ଯୋଗରେ ହେଇଛତ୍ ନା। कितने तेजस्वी लोग हैं हमारे पास, कितने शानदार विचार रखते हैं। ତାପରେ ଗାଇଜ୍, ଆମେ ପଲେଇ ଆସୁ ରାଜ ସାଉଥ ଇଣ୍ଡିଆନ ଟିଫିନ ଦୁକାନକେ ଟିଫିନ ଖାଇବା ଲାଗି। ଇ ଦୁକାନେ ବି ଯେତେ ଭିଡ଼ ଥିଲା ଯେ ମକେ ତ ମିଲବା କି ନି ବୋଲିକରି ମକେ ଡାଉଟ ଲାଗୁଥିଲା। ବାକି ଯାହା ହଉ, କେଡ଼େ କଷ୍ଟେ ମଷ୍ଟେ ଆମକେ ଟିଫିନ ମିଲଲା କେ ଟିଫିନ ଖାଇଲୁ। ଟିଫିନ ଖାଇକରି ଆମେ ଘରକେ ଯିବା ଲାଗି ବାହାରି ପଡ଼ଲୁ। ତାପରେ ଗାଇଜ୍, ଇ ସାଇଡ୍ ଦେଖି ପାରୁଥିବ ଇନ୍ଦ୍ରାବତୀ ଡ୍ୟାମ୍, ଥବ ଜୁମ୍ କରି କରି ଦେଖେଇ ଦେସି। ସତ୍ କଥା ଗୋଟେ କହିବି କେଁ, ଇ ଇନ୍ଦ୍ରାବତୀ ଡ୍ୟାମ୍ ହେଲା ଆମର୍ ଘରୁନ୍ ଦିଶସି, ବାକି ଇ ପାଖୁନ୍ ଆମର୍ ଘର୍ ନାଇଁ ଦିଶେ। ତ ଗାଇଜ୍, ଆଜିର ଭିଡ଼ିଓ ଏତିକି ଥିଲା, ଆଶା କରୁଛେଁ ଭଲ୍ ଲାଗିଥିବ। ଭଲ୍ ଲାଗିଥିଲେ like, comment, share, follow, subscribe କରବାଟା ନାଇଁ ଭୁଲବେ। ଫେର୍ ଥରେ ମିଲମା ଗୋଟେ ନ୍ୟୁ ଭ୍ଲଗ୍ ଭିଡ଼ିଓରେ। और वो जो लाल वाला बटन है, उसमें भूकंप लेके आओ या फिर भूचाल, मुझे नहीं पता, बस क्लिक हो जाना चाहिए।